ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ, ଆଶା କରୁଛେଁ କି ଭଗବାନଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜି ହେଉଛେ ତାରିଖ 19 ତାରିଖେ। ତ ଚାଲୁନ୍ ତ ଆପଣମାନେ, ଆଜିର ମୋର୍ ବ୍ଲଗିଂଟା ଇନୁ ହିଁ ମୁଇଁ ଷ୍ଟାର୍ଟ କରୁଛେଁ। ଆଉ ଏଇଟା ଉପରେ ଅଛେଁ, ବହୁତ ଗଦା ବୁଡ଼ା ସରଲାନ, ମା କେ ବି ଖାନା ପିନା ଏଇଟା ଏବେ ବାଢ଼ି ଦେବି। ତ କାଁ କାଣା ସବୁ ଆଇଟମ୍ ହେଇଛେ ଆପଣମାନକେ ଚାଲୁନ୍ ମୁଇଁ ଦେଖଉଛେଁ ତଲକେ ଯାଇକିରି। ଆଉ ମୋର୍ ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ପାଖେ ଥିବା ବେଲ୍‌ର ବଟନ୍‌କେ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ, ତାହେଲେ ମୁଇଁ ଯେତ୍କି ଯେତ୍କି ବି ନୂଆ ଭିଡ଼ିଓ ସବୁ ଅପଲୋଡ଼ କରିବି, ଆପଣମାନଙ୍କର ପାଖକେ ନୋଟିଫିକେସନ୍ ପହଞ୍ଚିଯିବା। ତ ଚାଲୁନ୍, ଆପଣମାନେ ବି ମୋର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ଠିକ୍ ଅଛେ, ଆଉ ଏଇଟା ମୁଇଁ ଉପରେ ଅଛେ, ତଲକେ ଯାଉଛେ। ଆଜ୍ଞା ବି ଏଇଟା ବାହାରକେ ଯାଇଥିଲେ, ଆସିଲେନ, ତ ସେମାନେ ବି ଗଧା ବୁଡ଼ା ଏବେ ଷ୍ଟାର୍ଟ କରୁଥିବେ, ଗାଧୁଥିବେ ବୋଧେ ତଲେ। ଆଉ ଚାଲୁନ୍ ତ, ଉପରେ ମୁଇଁ ଆସିଛେ ବୋଲେ ଟିକେ ଆପଣମାନକେ କେନ୍ତା ସବୁ ଫ୍ଲାୱାର ଗୁରା ଅଛେ ମୁଇଁ ଦେଖେଇ ଦଉଛେ ଆପଣମାନକେ। ବ୍ୟାକ୍ କ୍ୟାମେରା କରିକି ଚାଲୁନ୍ ଦେଖମା। ଏଇଟା ଉପରେ ଅଛେ, ଦେଖୁନ୍, ଏଇଟା ପିଙ୍କର ଦେଖାଯାଉଛି କି ନି ଯେ। ଆଉ ଛୋଟ ଛୋଟ ଚାଇନା ବାଲା ଫୁଲ ଦେଖୁନ୍, ବହୁତ ହି ଛୋଟ ଛୋଟ। ଏଥି ବେଶୀ ଫୁଲ ନି ଆସି, ତିନିଟା ନ ଅଛେ। ଆଉ ସବୁନୁ ବ୍ୟୁଟିଫୁଲ ଫ୍ଲାୱାର କହିଲେ ଏଇଟା ଦେଖୁନ୍। ଆଉ ଇ ଫୁଲଟା ବହୁତ ହି ବଢ଼ିଆ ଲାଗ୍ସି ମତେ। ଦେଖୁନ୍, ପୁରା କଲର୍ କଲର୍ ବହୁତ ବଢ଼ିଆ ଅଛି। କଢ଼ି ମାନେ ସବୁ ଆସୁଛେ, ଯେନ୍ କହିଲେ, ଟିକେ କାଟି ଦେଇଥିଲି ବେଲେ ସେଥିଲାଗି କଟିଂ କରବେ ହେଲେ ବହୁତ ହି ବଢ଼ିଆ ଫୁଲ ମାନେ ଆଏସି, କଢ଼ି ମାନେ ବି। ତ ଏଇଟା ଦେଖୁନ୍, ମସ୍ତ ଅଛି ତାର କଢ଼ିଟା, ବହୁତ ହି ସୁନ୍ଦର ପୁରା। ଉପରକେ ଆସିଲେ ପୁରା ଏଇଟା ଦେଖୁନ୍, ପୁରା ପଦ୍ମର ପାଖୁଡ଼ା ଯେନ୍ତା ଥିସି, ବହୁତ ସାରା ପାଖୁଡ଼ା ଅଛି ତାର ଗୁଟେ ଫୁଲରେ। ଦେଖୁନ୍, ଏଇଟା ବହୁତ ହି ସୁନ୍ଦର ଦେଖାଯାଉଛି ପିଙ୍କର। ପୁରା ମାନେ ଯେନ୍ଟା କି ପୁରା ଲୁଇ ଯାଉଛି, ଯେନ୍ଟା କି ତଲ୍ ଦି ପଲେଇ ଯାଉଛି ତାର ପାଖୁଡ଼ା ମାନେ, ହେତ୍କି ବଡ଼ ବଡ଼ ହେଇଛେ। ବହୁତ ବଢ଼ିଆ ଲାଗ୍ସି ଫୁଲ ମାନେ ବି। ଆଉ ନନି ସବୁଦିନ ଇଟା ପାଏନ୍ ପୁନା ଦଉଥିସି। ଦେଖୁନ୍। କୁକୁର୍ ମାନଙ୍କର ଲାଗି ତ ଏଇଟା ସବୁ ଯେନ୍ ତଲେ କୁକୁର୍ ମାନେ ସବୁ। ତ ଏଇଟା ଉପରେ ନୁ ମୁଇଁ ଅଛେ, ସେଥିଲାଗି ଆପଣମାନକେ ବି ଟିକେ ସେୟାର କରିଦେଲି। ଆଉ ମୋର୍ ଫ୍ଲାୱାର ମାନେ କେନ୍ତା ଅଛି ଯେ, କମେଣ୍ଟ କରିକିରି କହିବେ। ଠିକ୍ ଅଛେ, ମୁଇଁ ଯାଉଛେ ତଲକେ, ଆପଣମାନଙ୍କର ସାଙ୍ଗେ ଫିର୍ କଥା ହଉଛେ। ଏଇଟା ମୁଇଁ ତଲକେ ପଲେଇ ଆଇଲି, ଆଉ ଏଇଟା ମା'କେ ବି ଖାନା ଖୁନି ଦେଇ ଦେଇଛେ, ବାଢ଼ି ଦେଇଛେ କହୁନ୍, ମା ଖାଇବେ। ଆଉ ଏଇଟା ଆଜ୍ଞା ବି ଖାନା ପିନା କରି ପକାବେ। ତ ସବୁ ଖାନା ପିନା ମୁଇଁ ବନେଇ ଦେଇଛେ, ଅଲରେଡ଼ି ବନି ଯାଇଛେ। ଆଉ ସେଟା ବି ମୁଇଁ ଭିଡ଼ିଓ ବନେଇକି ନି ପାରି, ହଡ଼ବଡ଼ିରେ ଥିସି ସକାଳ ବେଲେ, ତ ହେଥିଲାଗି ହୁଏନି। କାଣା କାଣା ସବୁ ବନେଇଛେ ଖାନା, ଆପଣମାନକେ ସେୟାର କରବି। ଆଉ ବାପା ବି ଗୁଟେ କାମ ଘରଟେ ଅଛେ, ତାମାନେ ଯାଇଛନ୍। ତ ବ୍ଲଗିଂ ନି କରୁଥିଲି, ଇଟା ବହୁତ ଦିନ ପରେ 2-3 ଦିନ ବାଦ ଦଉଛେ। ଆଉ ଯେନ୍ ବ୍ଲଗିଂ କରିଥିଲି ସେଟା ଆପଣମାନକେ ସେୟାର କରି ସାରଲିନ। ତ ଚାଲୁନ୍, ମୋର୍ ଭିଡ଼ିଓଟା କଣ୍ଟିନ୍ୟୁ କରବେ। ଆଉ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଆଉ ଭିଡ଼ିଓ ଭଲ୍ ଲାଗ୍ବା ହେଲେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। କଣ୍ଟିନ୍ୟୁ ଦେଖୁନ୍ ତ ଆପଣମାନେ ଭିଡ଼ିଓଟା, ତାହେଲେ ଜାଣିପାରବେ। ଆଉ ଏଇଟା ଯାଉଛେ, ମା'କେ ବି ଖାନା ଖୁନି ଦେଇ ଦେଇଛେ, ବାଢ଼ି ଦେଇଛେ କହୁନ୍ ତ। ତ କାଣା କାଣା ମୁଇଁ ସବୁ ବନେଇଛେ ଆପଣମାନକେ ଚାଲୁନ୍ ଦେଖଉଛେ। ଆଉ ଆଜ୍ କିଛି ହେନ୍ତା ଆଇଟମ୍ ନିନ, ଯେନ୍ଟାକି ଦାଲ୍ ଟିକେ ବନେଇ ଦେଇଛେ ବାବୁର୍ ଲାଗି, ଆଉ ଏଇଟା ବାଇଗନ୍ ପାତଲର ଖଟ୍ଟା, ଆଉ ଯେନ୍ ସୋରଷ ବଟା ଦେଇକିରି, ଆଉ ତାର୍ପରେ ଡାଡୁମ୍ ପତର୍ ଯେନ୍ କୋବି ପତର୍ ଥିଲା, ସେଟା ମା ଆନିଥିଲେ, ସେଟା ରାନ୍ଧି ଦେଇଛେ। ଆଉ ଏଇଟା ଆଲୁର ଭଜା। ଏତ୍କି ନ ଅଛେ ଆଜିର୍ ଲଞ୍ଚରେ। ତ ଏଇଟା ଦେଖୁନ୍, ବାଏର୍ ଆଡ଼େ ମୁଇଁ ଯାଉଛେଁ। ଏଇଟା ବାଏର୍ ଆଡ଼େ କପଡ଼ା ମାନେ ବି ଥିଲା ବେଲେ ଏଟା ଆନବାର୍ ଲାଗି, ତ ଏଇଟା କୁସୁର ଜଗା ହେଇଛେ ଆଖୁ, ଆଉ ସିଆଡ଼େ କେଲା ଅଛେ। ଏଇଟା ପାଏନ୍ ପୁନା ସବୁ ଭରା ହେଇଛେ। ତ ମୁଇଁ ଦେଖାବି ଆପଣମାନକେ ଆଖୁ କେବେ ଗୁଟେ କାଟମୁ ବେଲେ କେନ୍ତା ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି ଆଖୁ। ଦେଖୁନ୍ ରେ ପାଖୁ ବେଶୀ ନି, ଗୁଟେ କଞ୍ଚି ଥିଲା, ସେଟା ହେଇଯାଇଛେ। ତାପରେ ଇଟା ପଲେଇ ଆଇଲି ମୁଇଁ ଦୁକାନକେ, ଇଭିନିଂ ଟାଇମ୍‌ର ଭିଡିଓଟା। ତ ଆଜ୍ଞା ଏଇଟା ମୁଢ଼ି ଖାଉଥିଲେ, ମତେ ଏଇଟା ଆନିଦେଲେ ମୁଢ଼ି ବେଲେ ଏଇଟା ମୁଇଁ ବି ମୁଢ଼ି ଖାଉଛେ, ମିକ୍ସଚର୍ ଖାଲି ଗୁଟେ ଗୁଟେ ପଡ଼ିଛେ। ତ ଚା ପିଉଥିଲେ ବି ଦେସନ୍, ପିଇ ସାରବେ ଆଉ ପିଅ କହିକିରି। ତ ଏଇଟା ଦୁକାନରେ ହିଁ ଅଛେ ମୁଇଁ ଆମର୍। ତାରପରେ ଏଇଟା ଫେର୍ ପଲେଇ ଆସଲି ଘରକେ, ଫେର୍ ରନ୍ଧା ବଢ଼ା ଲାଗି ଷ୍ଟାର୍ଟ କର୍ମା ଡିନର୍ ଲାଗି କହିକିରି। ଏଇଟା ଘରକେ ପଲେଇ ଆସଲି। ଚେୟାର୍ ମାନେ ସବୁ ଅଛେ ନ, ଆସିଥିଲେ ଲୋକମାନେ ସବୁ, ବସିଥିଲେ, ଆଜ୍ଞା ସାଙ୍ଗେ କଥା ହଉଥିଲେ କିଏ କିଏ ମାନେ ମୁଇଁ ନି ଜାନି। ତାରପରେ ଏଇଟା ମୁଇଁ କିଚେନ୍‌କେ, ତାରପରେ ଏଇଟା ମୁଇଁ ଚା ନାସ୍ତା ଟିକେ ବନେଇଦେବି। ନାସ୍ତା ନି ହେଲେ ବି ଚା ଟିକେ ବନାବି, ମା ପିଇବେ। କାଏଁ କହିଲେ ତାଙ୍କେ ସନ୍ଧ୍ୟା ବେଲେ ଟିକେ ଚା ଟିକେ ଦରକାର, ମା, ବାପା ଆଉ ଆଜ୍ଞାକେ। ବାକି ଆମେ ସମସ୍ତେ ଚା ନି ପିଇଲେ ବି ଚଲସି। ମତେ ତ ମୋର୍ ଆଦତ ନିନ ଚା ପିଇବାର୍ କାଜେ, ଭଲ୍ ବି ନି ଲାଗେ। ଆଉ ସେଥିଲାଗି ଏଇଟା ମୁଇଁ ଥିଲା ଆଗରୁ ବନେଇଥିଲି, ଆସିଥିଲେ କିଏ କିଏ ମାନେ ସବୁ ବେଲେ ଚା ଟିକେ ବନେଇ କହିଲେ ବେଲେ ଚା ଏଇଟା ବନେଇ ଦେଇଥିଲି। ଆଉ ତାରପରେ ଫେର୍ ପାଣି ଟିକେ ଦେଇକରି ଆଉ ଟିକେ ଚା ବନେଇ ଦଉଛେଁ। ତାରପରେ ଫେର୍ ଡିନର୍‌ରେ କାଣା କାଣା ସବୁ ବନାମା, ଫେର୍ ଷ୍ଟାର୍ଟିଂ କରବି ବନାବାର୍ କାଜେ। ଆଉ ଏଇଟା ଦେଖୁନ୍, ଚା ବି ହେଇଯିବା କହୁନ୍। ଆଉ କାଲିକା ଏଇଟା ନନୀ ନେକେ ଯିବାର ଅଛେ କହୁଥିଲେ ଆଜ୍ଞା, କେନ୍ତା କରବେ ଯେ, ଯିବେ କି କେନ୍ତା ଯେ। ଚା ଟିକେ ବନେଇ କହିଲେ ବେଲେ ଚା ଟିକେ ଏଇଟା ମୁଇଁ ବନେଇ ଦଉଛେ। ଆଉ ଏଇଟା ଟାଇମ୍ ହେଇଗଲାନ ଇଭିନିଂ। ତ ଚାଲୁନ୍ ଆପଣମାନେ ଫେର୍ ମୋର୍ ବ୍ଲଗିଂଟା ଫେର୍ ବି କଣ୍ଟିନ୍ୟୁ କରିଥାଉନ୍। ଆଉ ଏଇ ଭିଡିଓଟା ମୁଇଁ ହୁଏତ ଆଜି ସନ୍ଧ୍ୟାରେ ଦେବି, ନାଇଁ ତ ଯେନ୍ଟା କି 20 ତାରିଖ ଦେବି। ଯଦି ଏଡିଟିଂ କରିପାରବି ବେଲେ ଦେଇଦେବି କହୁନ୍। ଏଇଟା ଚିନି ଲଗେଇଦେଲି, ମାଆଙ୍କୁ ଟିକେ ଚା ଦେଇଦେସି। ତାରପରେ ଏଇଟା ମୋର୍ ଡିନର୍ ଲାଗି ହେଇଯାଇଛେ ଭଜା ଆଉ ଏଇଟା ଅଣ୍ଡାର ତରକାରୀ। ଆଉ ଶନିବାର ବାବୁ ନି ଖାଏ ଅଣ୍ଡାର ତରକାରୀ, ମୁଇଁ ବନେଇ ଦେଇଛେ। ସେ ଫ୍ରିଜରେ ରଖିଦେଇଥିଲି, ସଣ୍ଡେ ଦିନ ବି ଖାଏବା କାଲିକା। ତ ଏଇଟା ଦାଏଲ୍ ବି ଥିଲାନ, ମୁଇଁ ଦାଏଲ୍ ଆଉ ନି ବନେଇନ, ସେତ୍କିନ ଅଛି। ଆଉ ମା ବାପା ଏଇରା ଅଣ୍ଡାରେ ଖାଇଦେବେ ଆଜ୍ଞା ବି। ତ ଚଲସି ହେନ୍ତା, କାଁ କରବେ, ଯେ ମାନୁଛେ ତାଙ୍କେ ମାନବା ଲାଗି ଦେବାର୍ କଥା, ହେନ୍ତା। ଆଉ ଏଇଟା ରେଡ଼ି ହେଇଛେ ମୋର୍ ଅଣ୍ଡାର ତରକାରୀ। ତାରପରେ ଆଜି ଭିଡିଓଟା ବେଶୀ ହେନ୍ତା କିଛି କରିନି, ଏତ୍କିନ ହିଁ ଭିଡିଓ କରିଛେ। ଆଉ ମୋର୍ ଭିଡିଓ କେନ୍ତା ଲାଗଲା ଆପଣମାନକେ ଯେ ପ୍ଲିଜ୍ କମେଣ୍ଟ କରିକିରି କହିବେ। ଆଉ ଭିଡିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ ବି କରିଦେବେ। ବିନା ସବସ୍କ୍ରାଇବ୍ କରି ଯିଏ ବି ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ସବସ୍କ୍ରାଇବ୍ କରିକିରି ଦେଖିବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ଭିଡିଓରେ ଫେର୍ ଦେଖା ହେମା, ଆଜି ଲାଗି ରହୁଛେ, ଆଉ ବେଶୀ କିଛି ନି କହେ। ଠିକ୍ ଅଛି, ବାଏ।